ହ୍ୟାଲୋ ଗାଇସ୍, ଦେଖି ପାରୁଥିବେ, ଇଟା ହଉଛେ ରାନୀଘାଟ କେ ମୁଇଁ ଏଖନ ପହଞ୍ଚି ପଡଲି। ଇ ଜାଗାନେ ରାନୀ ଗାଧୁଥିଲେ ଆଗ। ଇ ଜାଗାନେ ଥରେ ବୁଡ଼ି ବି ହେଇଥିଲେ ରାନୀ, ବୁଢ଼ା ବୁଢ଼ୀ କହେବାର ହିସାବ ନେ ଇ ଜାଗାନେ ରାନୀ ବୁଡ଼ି ହେଇଯାଇଥିଲେ ଥରେ ଇ ଜାଗାନେ ଗାଧିକିରି। ଏଟା ଦେଖୁଥିବେ, ଉପରେ ମନ୍ଦିରଟେ ଅଛେ, ଉପରେ ଗୁଟେ ରାମ ମନ୍ଦିରଟେ ଅଛେ। ଇନର ରଜା ଯାଇକିରି ଏଖନ ଦେବଗଡ଼ ନେ ରହୁଛନ୍, ଇ ଠାନର ରଜାଟା ଯାଇକିରି। ଏଖନ ଦେଖି ପାରୁଥିବେ ସିଆଡ଼େ ଆମର ଇଟା ଏଖନ ଟ୍ରାକ୍ଟର ଫାକ୍ଟର ନେଇକିରି ବାଏଲ୍ ବୁଲି ଇଏ କରିଦେଇଛନ୍ ନ, ଇ ଜାଗାନୁ ବାଏଲ୍ ବୁଲି ନଉଛନ୍। ଆଉ ଆଗଦି ତମକେ ଦେଖାବି, ଆହୁରି ବହୁତ କିଛି ଜାଗା ଅଛେ ସିଆଡ଼େ। ଏଖନ ଯାଏ ବି ସେ ଜାଗାର ଖପର ବି ଏଖନ ଯାଏ ବି ପଡ଼ିଛେ ସେ ଜାଗାନେ, ଖପରରା ବି ଏଖନ ପଡ଼ିଯାଇଛେ। ସେ ଜାଗାର ଘର ଥିଲା ଆଗ, ସବୁ ଘର ଘୁରା ଭାଙ୍ଗିକିରି ଏଖନ ଖପର ଖୁପରି ସବୁ ଇଏ ପଡ଼ିଯାଇଛେ ନ। ଛୁଟିଆ ଛୁଟିଆ ଏଖନ ଟୁକୁଡ଼ା ଟୁକୁଡ଼ା ଖାଲି ଖପର ମିଲବା, ବଡ଼ ଖପର ଏଖନ ଟୋଟାଲି ମିଲେନି। ସବୁ ଆଗର ସମୟରେ ଯେତ୍କି ବି, ଯେତ୍କି ଦେଖି ପାରୁଥିବେ, ହେତେ ଖନେ ତମକେ ଦେଖାଲି, ମାନେ ଇଟାଟା ବି ଦେଖାଲି, ରାନୀର ଘାଟଟା ବି ଦେଖାଲି। ଇଟା ସବୁ ରଜା ରାନୀର ଜାଗା ଏ, ଇଟା ବହୁତ ଏରିଆ ନୁ ପୁରା ଏରିଆ ଅଛେ ବୋଇଲେ ଯେତ୍କି ଦୂର 50-60 ଏକର ବାଗିର ହେଇଯିବା ଇ ଜାଗାଟା, ପୁରା ବହୁତ ଦୁରିଆ ନ ଅଛେ। ହେତେ ଖନର ସମୟ ନେ ରଜା ରାନୀ ରହୁଥିଲେ ଇ ଜାଗା ନେ ବି। ଆଉ ଏଖେନ୍ ଯାଏ ବି ତାକର କିଛି ପାଇ ନି ପାରିଲି, ଖାଲି ଇଟା ଦୁଇ ଖଣ୍ଡ ଖାଲି ସେତେ ଖଣ୍ଡ ପାଇଲି, ଆଉ କିଛି ଇଟା ଗୁଟେ ଜିନିଷ ଅଛେ, ଖାଲି ଖପର ଦୁଇ ଖଣ୍ଡ ତିନି ଚାରି ଖଣ୍ଡ ଖାଲି ଇଟା ବଞ୍ଚିଛେ। ଆଉ କିଛି ଖପର ବି ଇରାକେ ପଡିଯାଇଛେ ସବୁ। ଇ ଜାଗାରେ ଯେତ୍କି ଦେଖବ ବି ସବୁ ଖପର ଖାଲି ବଞ୍ଚିଛେ, ଆଉ ଇନେ ରଜା ରାନୀ କିଛି ବଞ୍ଚିନି। ଇଠାନୁ ଦେଖବେ ବେଲେ ସବୁ ଏଖେନ୍ ମୁଇଁ ଇଟା କିଛି ନି, ଏଖେନ୍ ବର୍ଷା ମାସ ବୋଲିକିରି ଜଣା ପଡୁଛେ, ଖରା ମାସେ ଆଉ ଟିକେ ଜଣା ପଡୁଛେ। ଇଟା ଟୁକୁଡ଼ା ଟୁକୁଡ଼ା ଏଟା ଖାଲି ଟୁକୁଡ଼ା ହିଁ ପଡିଛେ ଖପର। ହେତେ ଖନର ସମୟ ନେ, ତାକର ସମୟ ନେ ଯେନ୍ ଖପର, ହେତେ ଖନେ ଖପର ଘର ହିଁ ଥିଲା, ଆଉ କିଛି ଏନ୍ତା ବିଲ୍ଡିଂ ବି ବନିଥିବା ଇଟା ଇ ଜାଗାନେ ହେଇଥିଲା ବି। ଦେଖି ପାରୁଥିବେ ଇଟା ଇ ଜାଗାନୁ ଯେତ୍କି ଯେନ୍ ଯାଇଛେ ସବୁ ଇରାକେ ସବୁ ଭାଉଁରେ ଖପର ଅଛେ, ଖପର ପଡିଛେ। ଯେନ୍ସି ଜାଗାରେ ଯିବ ଖପର ଇଟା ବଞ୍ଚିଛେ। ଆଉ ଯେତ୍କି ଲୋକମାନେ ଯେତ୍କି ସଫା ସୁତର କରିକିରି ଇ ଜାଗାନେ ବାଲି ହେଲେ ବହୁତ କିଛି ସଚେତନ ହିସାବରେ ଯାଇକେ ପଡବା। କ୍ୟାମେରା ବି ନେଇକେ ପଡେନି ସେ ଜାଗାକେ, ନେଇ ଯାଇକେ ଦେଇକେ ଦିଅନ୍ତିନି ଗାଁ ବାଲେ, କେନ୍ସି ହିସାବନୁ ସେଠାନକେ ନେବାରଟା ବି ଡରେ। ଆଉ ସେ ଜାଗାନେ କହେବାର୍ କେ ଗଲେ ବହୁତ କିଛି ଆଘର ବୁଢ଼ା ବୁଢ଼ୀ ମାନେ କହୁଥିଲେ ଯେ ସେ ଜାଗାନେ ଯଦି ଗଲା ମାନେ ବାଘ ଏଖେନ୍ ଯାଏ ବି ଡରଉଛେ ବଲସନ୍। ଏଖେନ୍ ଯାଏ ବି ସେଟା ଏଖେନ୍ ଗାଁର ମାନବାର ମାନେ ଆମେ ମାନୁଛୁଁ। ଏଖେନ୍ ଯାଏ ବି ସେ ଜାଗାନେ ସେନେ ବାଘ ଡରାସି ଏଖେନ୍ ଯାଏ ବି। କିଛି ଗୁଟେ ଆଜିର୍ ଲାଗି ଏତ୍କି ଭିଡିଓ ଏ।